ଯିଏ ଯାହା କହୁ ଇଆଡ଼ୁ ସିଆଡ଼ୁ, ନାଇଁ ଶୁନେକାର କଥା, ଇ ସଫଲ ହେବାର୍ ତକ୍ ଚେଷ୍ଟା କରମି, ନାଇଁ ହୁଏ ମୁଟେ ଅଥା, ସଫଲ ହେବାର୍ ତକ୍ ଚେଷ୍ଟା କରମି, ନାଇଁ ହୁଏ ମୁଟେ ଅଥା। ଇ ହାର୍ ଜିତ୍ ତ ପଛର୍ କଥା, ଇ ହାର୍ ଜିତ୍ ତ ପଛର୍ କଥା, ଜିତବାର୍ ଲାଗି, ଜିତବାର୍ ଲାଗି, ଜିତବାର୍ ଲାଗି ଆଘ ଚେଷ୍ଟା ତ ପାରମି କରି, ଆର୍ ହାରି ଯିମି ବୋଲି ମଇଦାନ ଛାଡ଼ି, କାଏଁ ଯେ ଆଏମି ଫିରି, ମୁଇଁ ହାରି ଯିମି ବୋଲି ମଇଦାନ ଛାଡ଼ି, କାଏଁ ଯେ ଆଏମି ଫିରି। ମୋର୍ ଉପରେ ମୋର୍ ଭରସା ଅଛେ, ଆରେ ମୋର୍ ଉପରେ ମୋର୍ ଭରସା ଅଛେ, ଜିତି ପାରମି ବୋଲି, ଆରେ ଜିତବାର୍ଟା ତ ମୁଇଁ ନିଶ୍ଚୟ ଜିତମି, ଆଏଜ୍ ନାଇଁ ତ କାଲି, ଆଏଜ୍ ନାଇଁ ତ କାଲି, ଆଏଜ୍ ନାଇଁ ତ କାଲି। ଧନ୍ୟବାଦ। ଜୁହାର, ଜୟ ମା ସମଲେଇ। ଆଜି ସେପ୍ଟେମ୍ବର 5 ତାରିଖ, ପବିତ୍ର ଗୁରୁ ଦିବସ ଉଧେ ସବୁ ଗୁରୁମାନଙ୍କର ପାହା ତଲେ କୋଟି ମୁଡ଼ିଆ। ଯେନ୍ ଗୁରୁମାନଙ୍କର ନୁ ପଢ଼ିକରି, ଯେନ୍ ଗୁରୁମାନଙ୍କର ନୁ ଶିଖିକରି, ଯେନ୍ ଗୁରୁମାନଙ୍କର ବତାଲା ବାଟେ ଚାଲିକରି ଆଜି ଆମେମାନେ ଆମର୍ ଜୀବନର ଯେନ୍ ଷ୍ଟେଜ୍ରେ ବି ଅଛୁଁ, ଯେତ୍କି ଦୂର ତକ୍ ବି ପହଞ୍ଚି ପାରିଛୁଁ, ସବୁ ସେ ଗୁରୁର ଆଶୀର୍ବାଦ ଏ। ଗୁରୁର ଆଶୀର୍ବାଦ ନାଇଁ ଥିଲେ ଜଣେ ବ୍ୟକ୍ତି ସଫଲ ହେଇ ନାଇଁ ପାରେ। ଜଣେକର ଯେତ୍କି ବି ଦକ୍ଷତା ଥାଉ, ଯେତ୍କି ବି କ୍ଷମତା ଥାଉ, ଯେତ୍କି ବି ତାର ପ୍ରତିଭା ଥାଉ, ଯଦି ଗୁରୁର ଆଶୀର୍ବାଦ ନେନ, ଯଦି ଗୁରୁଜନର ଆଶୀର୍ବାଦ ତାର ଉପରେ ନେନ, ସେ ତାର ଶ୍ରେଷ୍ଠ ସୋପାନ ତକ୍ ପହଞ୍ଚି ନାଇଁ ପାରେ। ଆଜି ମୋର୍ ଜୀବନରେ ମୁଇଁ ବି ଯେନ୍ ଜାଗାକେ ପହଞ୍ଚି ପାରିଛେଁ, ସବୁ ସେ ଗୁରୁର ମହିମା ଏ, ସେ ଗୁରୁର ଆଶୀର୍ବାଦ ଏ। ତ ଆଜି ସେ ଗୁରୁମାନଙ୍କର ପାହା ତଲେ ଫେର୍ ଥରେ କୋଟି ମୁଡ଼ିଆ ମାରିକରି ମୁଇଁ ଆଜି ସେ ଗୁରୁମାନଙ୍କର ଲାଗି ଦୁଇ ପଦ କହେବାର୍ ଲାଗି ଜରୁର ଚାହେଁ। ଅଜ୍ଞାନ ଅନ୍ଧାରୁ ବାହାର କଲ ମତେ ଜ୍ଞାନର ବଏଠା ଜାଲି, ତୁମର ପଢ଼ାଲା ପାଠ, ତୁମର ଦେଖାଲା ବାଟ, ନାଇଁ ପାରେ କେଭେ ଭୁଲି। ହେ ଗୁରୁଦେବ, ହେ ଗୁରୁଦେବ, ତୁମର ଆଶୀର୍ବାଦ ରହିଥାଉ ଖାଲି, ସାରା ଦୁନିଆକେ ଜିତି ଯିମି ମୁଇଁ, ସତ୍ କରମ କରି, ସତ୍ ଧର୍ମର ବାଟେ ଚାଲି, ସତ୍ ଧର୍ମର ବାଟେ ଚାଲି, ସତ୍ ଧର୍ମର ବାଟେ ଚାଲି। ଆଜି ସେ ଗୁରୁମାନଙ୍କର ଆଶୀର୍ବାଦ ଫେର୍ ଘାଏ ମୁଇଁ କାମନା କରୁଛେଁ। ଆମେ ବହୁତ କିଛି ଭାବସୁଁ, ବହୁତ କିଛି ଚାହେଁସୁଁ, ଇଟା କରିଦେମି, ସେଟା କରିଦେମି ବୋଲିକରି। ମୋର୍ ମନେ ବି ହେନ୍ତା କେତେ ନି କେତେ ଭାବନା ଅଛେ, ଇଟା କରମି, ସେଟା କରମି ବୋଲିକରି। ମୁଇଁ ପ୍ରୟାସ ବି କରିଛେଁ। ଇଟା ଦିନେ ଦୁଇ ଦିନକର ନାଇଁସେ, କି ମାସେ ଦୁଇ ମାସର ନାଇଁସେ, ବରଷ ବରଷ ଧରିକରି ମୋର୍ ମନେ ଗୁଟେ ଭାବନାଟେ ଆଇଛେ। କିନ୍ତୁ ମୁଇଁ ଇଟା କରମି, ସେଟା କରମି ବୋଲି ଭାବଲେ ବି କିଛି କରି ନାଇଁ ପାରୁଥାଇ। ମୋର୍ ପେସାଟା ଅଲଗା ଆର୍ ନିଶାଟା ଅଲଗା ହଉଛେ। ଯଦି ମୋର୍ ନିଶାଟା ପୂରୁବ୍ ଆଡ଼କେ ଯାଉଛେ ବୋଲେ ମୋର୍ ପେସାଟା ମତେ ପଶ୍ଚିମ ଦିଗକେ ଘିଚି କରି ଧାଉଁଛେ। ତ ସେ ଯେନ୍ ଭାବନାଟା ମୋର୍ ମନେ, ମୁଇଁ ବହୁତ ବରଷ ଦେଖିଛେଁ, 15-16 ବରଷ ହେଲାନ ମୋର୍ ଜୀବନରେ, ଯେ ଆମର୍ ଇଆଡ଼ର୍ ପିଲାମାନଙ୍କର୍ ଗୁଟେ ତାର୍ ମାନେ ପଢ଼ା ପ୍ରତି ସେ ଜୁନୁନ ନେନ, ଚାକିରି ବାକିରି କରବାର୍ ଲାଗି ଯେନ୍ କମ୍ପିଟିସନ୍ ମନୋଭାବଟେ ରହବାର୍ କଥା, ତାର୍ ଘୋର ଅଭାବ ଦେଖା ଦେଇଛେ। ରେଲୱେରେ ଖାସ୍ କରି ଯଦି 100ଟା ପୋଷ୍ଟ ବାହାରୁଛେ, ତ ସେଥିରୁ 70-80ଟା ଆମେ ଦେଖମା ଯେ ୟୁପି ବିହାରର ପିଲା ଆସୁଛନ୍। ଯଦି ବି 5-10ଟା ଆମର୍ ଓଡ଼ିଆ ଥିବେ, ସେଥିର୍ ଭିତରୁ ପୂର୍ବ ଓଡ଼ିଶାରୁ ସାତଟା ଥିବେ ବୋଲେ କାଁ ଭାଁ ଆମର୍ ବଲାଙ୍ଗୀର, ବରଗଡ଼, ସମ୍ବଲପୁରରୁ ଥିବେ। କାଏଁଥିର୍ ଲାଗି ଇଟା ହଉଛେ? କାଣା ଆମର୍ ଇନର୍ ପିଲା ଏତେ ଦୁର୍ବଲ ଅଛନ୍? ନାଇଁ ସେ, ମୁଟେ ନାଇଁ ସେ। ଆମର୍ ଇନର୍ ପିଲାକର୍ ଯେନ୍ ଟ୍ୟାଲେଣ୍ଟ ଅଛେ, ସେମାନେ ବହୁତ ଆଗକେ ଯାଇପାରବେ, କିନ୍ତୁ ସେମାନେ ନିଜେ ନିଜକେ ପ୍ରେରଣା ଦେଇ ନାଇଁ ପାରବାର୍, ନିଜେ ନିଜକେ ତହକ ଦେଇ ନାଇଁ ପାରବାର୍, କିମ୍ବା ତାହାକୁ ରାସ୍ତା ଦେଖାବାର ଲୋକଟେ ନାଇଁ ମିଲବାର୍। ମୁଇଁ ମୋର୍ ଜୀବନରେ ବହୁତଟେ, 17 ବର୍ଷ ବୟସରୁ ମୁଇଁ ଘରୁ ପଇସାଟେ ନାଇଁ ଆନି, ଟ୍ୟୁସନ୍ ପଢ଼େଇକରି ମୋର୍ ନିଜର୍ କ୍ୟାରିୟର ମୁଇଁ ଗଢ଼ିଛେଁ। ବିଏସସି ଫିଜିକ୍ସ ଅନର୍ସ ଛାଡ଼ିକରି ଯେତେବେଲେ ମୁଇଁ ସିଟି ପାଇଥିଲି, ସିଟି କଲେ 1500 ଟଙ୍କା ଦରମା, ସେତେବେଲେ ଏସ୍ଏସ୍ ଟିଚର। ମୋର୍ ଏସ୍ଏସ୍ ମାନେ ମାଷ୍ଟରଟେ ହେବାର, ଟିଚରଟେ ହେବାର ବହୁତ ଇଚ୍ଛା ଥିଲା, କିନ୍ତୁ ମତେ ପରିସ୍ଥିତି ବାଧ୍ୟ କଲା, ସେତେବେଲେ ମୁଇଁ ସେ ବିଏସସି ଛାଡ଼ିକରି, ସିଟି ଛାଡ଼ିକରି ମୁଇଁ ଆଇଟିଆଇ କରିଛେଁ। ଆଇଟିଆଇ କରିକରି ବି ମୋର୍ କର୍ମ ଯେନ ବି ମୁଇଁ କାମ କରୁଛେଁ ଇହାଦେ, ସେନ ମୁଇଁ ବହୁତ ଲୋକକୁ ପଢ଼େଇଛେଁ। ତ ମୋର୍ ଭିତରେ ଯେନ୍ ଗୁଟେ ମାଷ୍ଟର ହେବାର ଯେନ୍ ଇଚ୍ଛାଟେ କିମ୍ବା ଯେନ୍ ମାଷ୍ଟରଟେ ମୋର୍ ଭିତରେ ଲୁକିକରି ରହିଛେ, ସେ ମାଷ୍ଟରଟା ସବୁବେଲେ ବାହାରିଛେ, ଯେତେବେଲେ ବି ସୁଯୋଗ ପାଇଛେଁ, ବାହାରିଛେ। ପିଲାମାନଙ୍କୁ ମୁଇଁ ବତାବାର୍ ଲାଗି କେଭେ ନାଇଁ ହଦରି। ତ ଆମର୍ ଭିତରେ ଆମର୍ ଯେନ୍ ଗୁଣଟା ଅଛେ କି ଆମର୍ ଯେନ୍ ପ୍ରତିଭାଟା ଅଛେ, ଆମର୍ ଛଡ଼ା ଆମର୍ ଗୁଣ, ଆମର୍ ପ୍ରତିଭାକେ କିଏ ଅଲଗା ଲୋକ୍ ଜାନି ନାଇଁ ପାରେ। କଥାରେ ଅଛେ, କିଏ ଅଛେ କେତେ ପାନି, ଯାର୍ କଥା ସେ ପାରସି ଜାନି। ଆମର୍ ତାକତ୍ କାଣା, ଆମର୍ କମଜୋରି କାଣା, ଆମର୍ ନୁ ଅଧିକାର ଆମର୍ ଭଲ୍ ଭାବେ କେହି ଜାନି ନାଇଁ ପାରନ୍। ଆମର୍ କଥା ଆମେ ହିଁ ଜାନି ପାରସୁଁ। ମତେ ଯେନ୍ ମାନେ ଚିହ୍ନିଛନ୍, ଖାଲି ଚିହ୍ନିଛନ୍ ନାଇଁ, ଯେନ୍ ମାନେ ମୋର୍ ସାଙ୍ଗେ ମିଶିଛନ୍, ମତେ ଜାନିଛନ୍, ସେମାନେ ଭଲ୍ ଭାବେ ଜାନି ପାରୁଥିବେ। ମତେ କବିତା ଲେଖବାର୍ ଲାଗି ବହୁତ ଭଲ୍ ଲାଗ୍ସି। ମୁଇଁ ଯେତେବେଲେ ହେଲେ ବି ପଦେ ଦୁଇ ପଦ୍ ମୋର୍ ଟୁଣୁ ବାହାରି ଯାଏସି ଅଟୋମେଟିକ୍, ସେଟା ମୋର୍ ଭିତରେ ଅଛେ। କିନ୍ତୁ ଆର୍ ଗୁଟେ ଜିନିଷ୍ ବହୁତ କମ୍ ଲୋକ୍ ଜାନିଥିବେ ଯେ ମୁଇଁ ଗଣିତ କରବାର୍ ଲାଗି ବହୁତ ଭଲ୍ ପାଏସି। ଗଣିତଟା ମୋର୍ ଟୁଣେ ଟୁଣେ ହେଇପାରସି। ଖାଲି ଟୁଣେ ଟୁଣେ ହେଇପାରିଲେ କାଁ ହେବା, କରବା, ମୋର୍ ଅଞ୍ଚଳର ପିଲାମାନେ ଯଦି ତାର୍ ଫାଇଦା ପାଇ ନାଇଁ ପାରବେ, ଧିକ୍ ମୋର୍ ଜୀବନ ହେ। ସେଥିର୍ ଲାଗି ମୁଇଁ ଗୁଟେ ପ୍ରୟାସଟେ କରବାର୍ ଲାଗି ମୁଢ଼େଇଛେଁ, ଆର୍ ସେ ପ୍ରୟାସ ମୁଇଁ ଆରମ୍ଭ କରିଦେଇଛେଁ ଯେ ଯେନ୍ ପିଲାମାନେ ବି ଚାହୁଁଛନ୍ ଆମର୍ ଏରିଆର, ଆମର୍ ଇ ଅଞ୍ଚଳର, ମୁଇଁ ବଲାଙ୍ଗୀରରେ ରହେସି, କମ୍ପିଟେଟିଭ୍ ଏକ୍ଜାମ୍, ଖାସ୍ କରି ବ୍ୟାଙ୍କ, ରେଲୱେ, SSC କିମ୍ବା B.Ed ହେଲା, ଇ ଏଣ୍ଟ୍ରାନ୍ସ ଲାଗି ଯେନ୍ମାନେ ଚାକ୍ରି ବାକ୍ରି ଲାଗି ଚେଷ୍ଟା ଚଲେଇଛନ୍, ସେମାନେ ଆମର୍ ପାଖ୍କେ ଆସିକରି ସେମାନେ ପଢ଼ିପାରବେ, ଜାନିପାରବେ। ଯଦି ଆମେ କିଛି ତାହାକୁ ସାହାଯ୍ୟ କରିପାରମୁ ପଢ଼ାକେ ନେଇକରି ବୋଲେ ଆମେ ନିଜକେ ଧନ୍ୟ ମନେ କରମୁ। ତ ଇ ପ୍ରୟାସଟା ଆମେ କଲେ ଆମକୁ ଲୋକ୍ ଇହାଦେ ବୋଲୁଛନ୍ ଯେ ଇ କାଣା ପଢ଼ାବା, ସେ କାଣା ପଢ଼ାବା। ଲୋକକୁ ଖାଲି ରିଜଲ୍ଟ ଦରକାର, ସେମାନେ ପାଠକେ ନାଇଁ ଦେଖବାର୍, ସେମାନେ ରିଜଲ୍ଟକେ ଦେଖୁଛନ୍, କେତେଟା ପିଲା ତୋର୍ ପାଇଛନ୍ ବୋଲୁଛନ୍ ମତେ ପହେଲା। ଆରେ, ଆମେ ଯେତେବେଲେ ଆରମ୍ଭ ନାଇଁ କରବାର୍, ତାହେଲେ ପିଲା ପାଇବାର୍ କଥା କେନୁ ଆସ୍ଲା? ଆମେ ତ ଚରା ବୁନିଛୁଁ, ଇହାଦେ ବୀଜା ଜଗେଇଛୁଁ, ମଞ୍ଜି ରୋପଣ କରିଛୁଁ, କିନ୍ତୁ ଇଟା ନାଇଁ ସେ ଯେ କଥା, ପିଲା ସକ୍ସେସ୍ ନାଇଁ ହେବାର୍। ଆମେ ଯେନ୍ 5-6 ମାସ୍ ହେଲାନ ଯେନ୍ ପ୍ରୟାସ କରୁଛୁଁ, ଯେନ୍ 8-10ଟା ପିଲା ଆମର୍ ପାଖ୍କେ ଆସୁଛନ୍, ସେ ଭିତରୁ ଇହାଦେ ଆମର୍ ତିନ୍ ଚାର୍ଟା ପିଲା ଅଲରେଡ଼ି ତାକର୍ ଗୁଟେ ଗୁଟେ ଷ୍ଟେଜ୍ ସେମାନେ ପାର୍ କରି ସାରଲେନ। ଆର୍ ଲୋକ୍ ଯେନ୍ କ୍ୱେଶ୍ଚନ୍ କରୁଛନ୍, ସେମାନଙ୍କୁ କିଏ କାଣା କହେଲା ଆମକୁ ଦେଖବାର୍ ନାଇନ। ଆମେ ଗୁଟେ ୟୁଟ୍ୟୁବ୍ ଚ୍ୟାନେଲ୍ଟେ ବି ଖୁଲିଛୁଁ, କୋଶଲି ପାଠଶାଲା ବୋଲିକରି। କୋଶଲି ପାଠଶାଲା, ତାର୍ ଆମର୍ ଲିଙ୍କ୍ ହଉଛେ @RKSahu-K1S, କିମ୍ବା ଜଣେ ଯଦି ଲଗ୍ଇନ୍ କରବା, KOSLI Koshali ପାଠଶାଲା, PATHSHALA ପାଠଶାଲା କରିକରି ଡାଇରେକ୍ଟ ଆମର୍ ୟୁଟ୍ୟୁବ୍ ଚ୍ୟାନେଲ୍କେ ଯିବା। ସେନ ଆମେ କେତେଟା ଭିଡ଼ିଓ ବି ଅପଲୋଡ୍ କରିଛୁଁ, ମ୍ୟାଥମେଟିକ୍ସ କ୍ୱେଶ୍ଚନ୍ ମାନେ ଯେନ୍ଟା ପ୍ରିଭିୟସ୍ ଇୟର୍ ଆସିଛେ, ସବୁ, ମାନେ ସବୁ ଏକ୍ଜାମ୍କେ ସେନ ପ୍ରାୟତଃ କଭର୍ କରାହେଇଛେ। ଗୁଟେ ଯୁଡ଼େ କ୍ୱେଶ୍ଚନ୍ ନିଶ୍ଚିତ ଭାବେ ଜଣେ ପାଇପାରବା। ବ୍ୟାଙ୍କ POର ବି ନିଆ ହେଇଛେ, SSC CGLର ବି ନିଆ ହେଇଛେ, ଆଉ ବି ଷ୍ଟେଟ୍ ଗଭର୍ନମେଣ୍ଟର ଯେନ୍ଟା OSSC, OSSSC, ଇ ସବୁ ନିଆ ହେଇଛେ। ତ ଆମର୍ ଯେନ୍ ପରିଶ୍ରମ, ଯେନ୍ 5-6 ମାସ୍ ହେଲାନ ଯେନ୍ ପିଲାମାନେ ଆଉଛନ୍, ହାତ ଗଣତି 8-10ଟା ପିଲା ଆମର୍ ସାଙ୍ଗେ ଯୁଡ଼ିଛନ୍, ସେ ଭିତରୁ ଆଜି ଆମର୍ ସାଙ୍ଗେ ସେ ପିଲାମାନେ ଅଛନ୍, ଦୁଇଟା ପିଲା, ଯେନ୍ମାନେ କି ଗଭର୍ନମେଣ୍ଟ B.Ed entrance ଏବେ ଫାର୍ଷ୍ଟ ଆଟେମ୍ପ୍ଟରେ, ଜଷ୍ଟ 21 ବରଷ ହେବାର୍କେ ଯାଉଛେ, first attempt, just fresh graduate, ଆଉ ଗଭର୍ନମେଣ୍ଟ B.Ed entrance ସେମାନେ କ୍ୱାଲିଫାଇ କରିକରି ଏବେ ଆଡମିସନ୍ ନେଇ ସାରିଲେନ। ସେଥିର୍ ଭିତରୁ ଜଣେ ବଲାଙ୍ଗୀର B.Ed କଲେଜରେ ଫ୍ରି ସିଟ୍ରେ ଆଡମିସନ୍ ନେଇଛେ, ଆଉ ଜଣେ ରାଉରକେଲାରେ ସେ ଆଡମିସନ୍ ନେଲାନ, ସେଟା ବି ଫ୍ରି ସିଟ୍। ଆଜି ଡେଟ୍ରେ ଯଦି ଦେଖମା, ଗୁଟେ ଗୁଟେ ଗାଁରେ ଯଦି 50ଟା ପିଲା BA, MA, BCom କିମ୍ବା BSc କରି କରି ଅଛନ୍, ଗ୍ରାଜୁଏଟ୍ କି ବିଟେକ୍ କରି କରି ଅଛନ୍, ସେ ଭିତରୁ 50ଟା ପିଲାରୁ ତୁମେ 40-45ଟା ପିଲା ପାଇପାରବ, ଯେନ୍ମାନେ B.Ed କରିଥିବେ। ସେ B.Ed କାଁ B.Ed ବାବୁ? ସେଟା ହଉଛେ ଆନ୍ଧ୍ରା B.Ed। ତ B.Ed ଲାଗି ଇହାଦେ ଏତ୍କି ରେସ୍ ଚାଲଲାନ। ଜଣେ ମତେ କହୁଥିଲେ ଯେ ଆଜି ଡେଟ୍ରେ ମେଡିକାଲ ପାଇଯିବାଟା ସହଜ ଆଏ, ହେଲେ B.Ed ପାଇବାଟା ସହଜ ନାଇଁ ସେ। ସେଟା କେତେ ଦୂର ଠିକ୍ ଭୁଲ ତ ମୁଇଁ ନାଇଁ ଜାନି, କିନ୍ତୁ କମ୍ପିଟିସନ୍ ବହୁତ ହାଇ ଆଏ। ଯେନ୍ ଜାଗାରେ ଆମର ଏତ୍କି 2-4 ମାସର ପରିଶ୍ରମରେ ଆମର ପିଲା ଦୁଇଟା ପାଇଛନ୍ B.Ed, ସେଟା ଆମର ଲାଗି ବହୁତ ଗର୍ବର କଥା ଆଏ। ଆର୍ ଜଣେ ପିଲାଟେ ସୁବ୍ରତ ବାରିକ ବୋଲି, ସେ ପିଲା ବି ତାର୍ ଫିଜିକାଲ ଫିଟନେସ୍ ବହୁତ ଅଛେ, ପରିଶ୍ରମୀ ପିଲା ଆଏ। ସେ ପିଲା ବି ଆଜି ଆମର SSC GDର ରିଟିନ୍ କ୍ୱାଲିଫାଇ କରିଛେ, ଆଉ ତାର୍ ଫିଜିକାଲ ଦେବାର୍କେ ଯାଉଛେ, ଇ ମାସ ଲାଷ୍ଟ ଆଡ଼କେ ତାର୍ ଫିଜିକାଲ ହେବା। ଆମେ ଚାହୁଁଛୁଁ ସେ ପିଲାଟା ସକ୍ସେସ୍ ହଉ, ମା ସମଲେଇର ଆଶୀର୍ବାଦ ତାର୍ ଉପରେ ଥାଉ, ସେ ପହଲା ଆମର୍ ଟ୍ୟୁଟୋରିଆଲରୁ, ଆମର୍ ପାଠଶାଲାରୁ ପହଲା ସକ୍ସେସ୍ ହେଇକରି ବାହାରୁ, ଗୁଟେ ସରକାରୀ ଚାକିରି ପାଇକରି ବାହାରୁ, ସେଟା ହିଁ ଆମର୍ କାମନା। ତ ମୁଇଁ ସେ ଯେନ୍ ତିନିଟା ପିଲାକେ କହେଲି, ଆଜି ମୁଇଁ ଗୁରୁ ଦିବସ ଉଧେ, ସେଟା ମୋର୍ ଲାଗି ବଢ଼େଟେ ଜିନିଷ୍ ଏ। ମୁଇଁ ତ ଗୁରୁ ଏ କି କାଣା ଯେ ମୁଇଁ କହି ନାଇଁ ପାରେ, ସେମାନେ ମାନେ ହିଁ କହିପାରବେ। ଯଦି ମୁଇଁ ଠିକ୍ ରାସ୍ତା ତାହାକୁ ଦେଖେଇଛେଁ, ସେଟା ମୋର୍ ଲାଗି ଗୁଟେ ବହୁତ ବଡ଼ ପୁରସ୍କାର ଏ। ଆଜିର୍ ଡେଟ୍ରେ, ଆଜିର୍ ବାଗିର୍ ଦିନେ, ଆଜିର୍ ବାଗିର୍ ପବିତ୍ର ଦିବସରେ ସେଟା ମୋର୍ ଲାଗି ଗୁଟେ ବଢ଼େଟେ ଏୱାର୍ଡ ବୋଲି ମୁଇଁ କହେମି। ଆର୍ ସେ ପିଲାମାନଙ୍କୁ ଆମେ ଆଜି ସମ୍ମାନିତ କରମୁ, ଗୁଟେ ତାହାକୁ ଆମେ ସମ୍ବର୍ଦ୍ଧନାଟେ ଦେବାର୍ ଲାଗି ଚାହେମୁ। ତ ସୁବ୍ରତ କୁମାର ବାରିକ, ଯିଏକି ଆମର SSC GD written qualify କରିଛେ, ଏବେ ସେ ଫିଜିକାଲ ଲାଗି ପ୍ରିପାରେସନ୍ ଚଲିଛେ ତାର୍। ମୁଇଁ ତାହାକେ ଏବେ ଡାକମି, ସେ ଆସୁ ଆମର୍ ପାଖକେ। ସୁବ୍ରତ ବାରିକ। ଆଉ ଆମର୍ ଧର୍ମ, ଆମର୍ ପରମ୍ପରା, ଆମର୍ ସଂସ୍କୃତିର୍ ଯେନ୍ଟା ପ୍ରତୀକ୍ ଏ, ଶ୍ରୀମଦ୍ ଭାଗବତ ଗୀତାଟେ ମୁଇଁ ତାହାକେ ଦେଇକରି, ଉପହାର ସଦୃଶ ଦେଇକରି ମୁଇଁ ତାର୍ ବାକି ଜୀବନରେ ସେ ସଫଳତା ପାଉ ବୋଲି କାମନା କରୁଛେଁ। ଧନ୍ୟବାଦ ସାର୍। ସବକେ ଜୁହାର, ଜୟ ମା ସମଲେଇ। ଆଜି ମୁଇଁ ଯେନ୍ ପଦରେ ପହଞ୍ଚିଛେ କି ଯେନ୍ ଜାଗାରେ ବି ପହଞ୍ଚି ପାରିଛେ, ହେଥିରେ ମୋର୍ ଗୁରୁର ବହୁତ ବଡ଼ ଗୋଟେ ହାତ ଅଛେ। ଆଉ ମୁଇଁ ଏତ୍କି କହେବାର୍ ଲାଗି ଚାହୁଁଛେ କି ଜୀବନରେ ଗୁରୁଟେ, ଭଲ୍ ଗୁରୁଟେ ପାଇବାଟା ବହୁତ ମୁସ୍କିଲ ହେ। ଆଉ ଯଦି ଆପଣଙ୍କୁ ଯଦି ସହି ଗାଇଡାନ୍ସ ମିଳୁଛେ, ଠିକ୍ ଭାବରେ ଆପଣ ଯଦି ରାସ୍ତାଟେ ଜାଣିଛନ୍, ତାହେଲେ ଆପଣ ସିଓର ଆପଣଙ୍କର ମଞ୍ଜିଲରେ ପହଞ୍ଚି ପାରିବେ। ଏଥିର୍ଲାଗି କହିକିରି ମୁଇଁ ଆଜି ଗୁରୁ ଦିବସରେ ମୋର୍ ଗୁରୁକେ ଜୁହାର କରୁଛେଁ ଓ ତେମାନକେ ବହୁତ ଧନ୍ୟବାଦ କରୁଛେଁ ଯେ ମତେ ଏନ୍ତା ଗାଇଡାନ୍ସ ଦେଇକରି ଆଗକେ ବଢ଼ଉଥାଉନ୍ ଓ ମତେ ପ୍ରୋତ୍ସାହିତ କରୁଥାଉନ୍। ସବୁବେଲେ ମୋର୍ ଆଶୀର୍ବାଦ ତୋର୍ ଉପରେ ଅଛେ ବେଟା। ତୁଇ ଆର୍ ଆଗକେ ଯା, ଆଉ ବଡ଼ ପୋଷ୍ଟକେ ପହଞ୍ଚି ପାର୍। ଆଉ ଇ ଉଧେ ମୁହଁ ମିଠା ତ କରବାର ଜରୁରୀ ହେ। ଧନ୍ୟବାଦ ସାର୍। ସାବାସ୍। ତ ଇହାଦେ ଆଉ ଜଣେ ଷ୍ଟୁଡେଣ୍ଟ ଆମର୍, ଯାର୍ ନାଁ ହଉଛେ ପୁନମ କୁମାର ଦିଶ୍ରୀ। ସେ ଦେଖବାର୍ ଲାଗି ବହୁତ ଛୋଟ୍ ହେ, ବୟସ ମାତ୍ର 20 ପୁରି କରି 21 ଚାଲିଛେ, ଫ୍ରେଶ୍ ଗ୍ରାଜୁଏଟ୍, କିନ୍ତୁ ତାର୍ କିଛି ଗୁଟେ କରବାର ବହୁତ ଇଚ୍ଛା। ସେ ସବୁବେଲେ ଫୋନ୍ କରବା, "ସାର୍, ଇଟା କେନ୍ତା ହେବା, ସେଟା କେନ୍ତା ହେବା, ସାର୍, ଇଟା ପକେଇଛେଁ, ସେଟା ପକେଇଛେଁ।" ଆରେ ବାବୁ, ତୋର୍ ତ ବୟସ ନାଇଁ ହେବାର୍ ତାହେଲେ ଏତେ ହରବର କାଁ କରି ହଉଛୁ? ପହଲା ପାଠ ପଢ଼, ଶିଖ। ଆଉ ତାର୍ ସେ ଯେନ୍ କିଛି ଶିଖବାର୍, କିଛି ଗୁଟେ କରବାର୍ ଯେନ୍ ଇଚ୍ଛା, ଆଜ୍ ତାହାକେ ସକ୍ସେସ୍ ଦେଇଛେ। ସେ ପହଲା କରି ଏକ୍ଜାମ୍ ଦେଇକରି ଗଭର୍ନମେଣ୍ଟ ବିଇଡି, ଯେନ୍ଟା କି ମାତ୍ର 800ଟା ସିଟ୍ ଥିସି, ସେ ଭିତରୁ 200ଟା ଫ୍ରି ସିଟ୍ ହେ। ଆର୍ ସେ ଫ୍ରି ସିଟ୍ରେ ସେଟା ଫେର୍ ଆମର୍ ଗଭର୍ନମେଣ୍ଟ ବିଇଡି କଲେଜ ବଲାଙ୍ଗୀରରେ ସେ ଆଜି ଆଡମିସନ୍ ନେଇଛେ। ସେଟା ଆମର୍ ଲାଗି ବଢ଼େଟେ କଥା ହେ, ବହୁତ ଗର୍ବର କଥା। ତ ମୁଇଁ ଡାକମି ପୁନମ, ସେ ଆସୁ, ଆଜି ବି ଆମେ ତାହାକେ ସମ୍ମାନିତ କରମୁ ଗୁଟେ ଭଗବତ ଗୀତା ଦେଇକରି। ନମସ୍କାର ସାର୍। ଏଟା ହଉଛେ ଆମର୍ ହିନ୍ଦୁ ସଂସ୍କୃତିର ଗୁଟେ ପ୍ରତୀକ ହେ, ଭଗବତ ଗୀତା। ପୁନମ କାଣା କହୁଛେ ତ କହେବା, କିନ୍ତୁ ପୁନମର ବିଷୟରେ ମୁଇଁ ଦୁଇ ପଦ କହେମି। ଏବେ ମୋର୍ ପୁଅ ଦୁଇଟା ଅଛନ୍, ଗୁଟେକେ 7 ବରଷ ହଉଛେ, ଆଉ ଗୁଟେକେ ଜଷ୍ଟ ମାସେ ପୁରିଛେ। ଯେହେତୁ ଆମର୍ ଗୁଟେ ବାବୁଟେ ଥିଲା, ଆମେ ମନ୍ ଭିତରେ ଗୁଟେ ଭାବି ନେଇଥିଲୁ ଯେ ଆମର୍ ଗୁଟେ ଝିଟେ ହେତା ବୋଲେ ବଢ଼ିଆ ହେତା। ଆର୍ ଯେତେବେଲେ ପିଲାଟେ ହେଲା, ଆମେ ବହୁତ ଭାବୁକ ହେଇଯାଇଥିଲୁ, ଆର୍ ବହୁତ ଛାନ୍ନୁ କାନ୍ଦିଥିଲୁ ହସ୍ପିଟାଲ ଭିତରେ। ଲୋକ୍ ବୋଇଲେ, ଦେଖ, ଲୋକ୍ ପିଲା ପିଲା ବୋଲି ବୋଝା ହେସନ୍, ଇ ପିଲା ପାଇକରି କାନ୍ଦୁଛେ। ଆଉ ମୁଇଁ ଗୁଟେ ଇମୋସନାଲ ପୋଷ୍ଟଟେ ବି କରିଥିଲି ଫେସବୁକରେ ସେହି ଦିନ ଏକା, ଯେ ଝିଟେ ହେଇଥିଲେ ଏନ୍ତା ହେଇଥିତା, ସେନ୍ତା ହେଇଥିତା। ଆଗର ଦିନ ରାତି ମୁଇଁ ରାତି ସାରା ଶୋଇ ନାଇଁ ପାରି, ଆର୍ ଗୁଟେ କବିତାଟେ ଲେଖିଥିଲି, ସେଟାକେ ପୋଷ୍ଟ କରିଥିଲି ଯେ ଆମେ ଚାହେଁସୁ ଗୁଟେ, ହେସୁଁ ଗୁଟେ ବୋଲି। ଇ ପୁନମ ବି ଗୁଟେ ଲେଖା ଲୁଖି କରସି, ସାଙ୍ଗେ ସାଙ୍ଗେ ଗୁଟେ ଇମିଡିଏଟ୍ ସେ ଗୁଟେ କବିତା ଲେଖିକରି ମତେ ହ୍ୱାଟ୍ସଆପରେ ପଠେଇଥିଲା ଯେ ଆପଣ ଚିନ୍ତା ନାଇଁ କରୁନ୍ ସାର୍, ଆର୍ ଇଟା ଆପଣ ଶ୍ରବଣ କୁମାର ପାଇଛନ୍ ବୋଲି ସେ ମତେ ମେସେଜ କରିଥିଲା। ଆଉ ମୋର୍ ଛୁଆମାନେ ତ କାଲକେ କାଣା କରବେ ମୁଇଁ ଭାବି ନାଇଁ ପାରେ, ମାନେ ଛୋଟ୍ ଛୋଟ୍ ଅଛନ୍, ସେ ତାକର୍ ରୁଚି କାଣା, ସେମାନେ କେନ୍କି ଯିବେ ମୁଇଁ ନାଇଁ ଜାନି। କିନ୍ତୁ ମୁଇଁ ଯେନ୍ ଜିନିଷ୍ ମାନେ କରି ନାଇଁ ପାରି, ଯେନ୍ତା ଗୁଟେ ମୁଇଁ ମାଷ୍ଟରଟେ ହେମି ବୋଲୁଥିଲି, ମାଷ୍ଟର ହେବାର୍ ଉପରକେ ଯାଇଥିଲି ନ ବି, ସିଟି ଛାଡ଼ିଥିଲି, ପରିସ୍ଥିତିରେ ବାଧ୍ୟ ହେଇକରି ଅଲଗା ଲାଇନ୍କେ ପଲେଇ ଯାଇଛେଁ। ଆର୍ ଯେନ୍ତା ଗୀତ୍ କବିତା ଲେଖବାର୍ ମୋର୍ ଗୁଟେ ରୁଚି ହେ, ମୋର୍ ପୁରା ଆଶା ଅଛେ, ବିଶ୍ୱାସ ବି ଅଛେ, ଆର୍ ଭରସା ବି ଅଛେ ଯେ ମୋର୍ ସପନକେ ପୁନମ ସାକାର କରବା। ସେ ଗୁଟେ ଭଲ୍ ଅଧ୍ୟାପକଟେ ହେଇକରି ମୋର୍ ନାଁକେ ଆଗକେ ନେବା। ଆସୁନ୍ ଶୁନମା ପୁନମ କାଣା କହୁଛେ, ତାର୍ ଆଗକେ ଇଚ୍ଛା କାଣା, ସେ କେନ୍ ଦିଗେ ଆଗକେ ଯାଇକରି ସମାଜର ହିତରେ ତାର୍ ଜୀବନକେ ଲଗାବା। ପୁନମର ଟୁଣ ଶୁନମା। ଧନ୍ୟବାଦ ଆଜ୍ଞା। ଆଜି ଗୁରୁ ଦିବସ ଉପଲକ୍ଷେ ମୋର୍ ସର୍ବପ୍ରଥମ ସମସ୍ତ ଗୁରୁମାନଙ୍କୁ ମୋର୍ ପ୍ରଣାମ ଜଣାଉଛେଁ। ଆଉ ଆଜି ଗୁରୁ ଦିବସ ଉପଲକ୍ଷେ ମୁଇଁ ତ ବେଶୀ କିଛି ନାଇଁ କହେ, କହେମି କି ଆଜି ମୁଇଁ ଯେନ୍ ବି ସଫଳତା ପାଇଛେଁ, ସେଥିରେ ଗୁରୁମାନଙ୍କର ଅବଦାନ ବହୁତ ହେ। ଆଉ ଆମେ ଯେତେ ବି ମେହନତ କରୁଁ, ଯେତେ ବି ପରିଶ୍ରମ କରୁଁ, ସବୁବେଲେ ଗୁଟେ ଗୁରୁର ହାତ୍, ଗୁରୁର ଆଶୀର୍ବାଦ ଥିଲେ ଯାଇକିରି ଆମେ ସଫଳତା ପାଇପାରମା। ସେଥିର୍ଲାଗି କୁହାଯାଇଛେ କି ତ୍ୱମେବ ମାତା ଚ ପିତା ତ୍ୱମେବ, ତ୍ୱମେବ ବନ୍ଧୁ ଚ ସଖା ତ୍ୱମେବ, ତ୍ୱମେବ ବିଦ୍ୟା ଦ୍ରବିଣଂ ତ୍ୱମେବ, ତ୍ୱମେବ ସର୍ବଂ ମମ ଦେବ ଦେବ। ଏ କଥା ମୁଇଁ ଯେତେ ବି ଜୀବନରେ ଯେତେ ବି ଗୁରୁ ପେଇଛେଁ, ସଭେ ଇ ଯେନ୍ କହେଲି ମନ୍ତ୍ରର ସବୁ ତାର ସଫଲ ଚରିତାର୍ଥ କରିଛନ୍। ଓ ମୁଇଁ ସବୁବେଲେ ସେ ଗୁରୁମାନଙ୍କରନୁ ଗୁଟେ ବନ୍ଧୁ ସଖା ତଥା ଗୁଟେ ସଫଲ ମାର୍ଗଦର୍ଶକ ହିସାବେ ସବୁବେଲେ ଗାଇଡାନ୍ସ ପେଇଛେଁ। ଆଉ ଆର୍.କେ. ସାର୍ ତ ସବୁବେଲେ, ଆର୍.କେ. ସାର୍‌କୁ ମୁଇଁ ଦେଖଲେ ମତେ ଲାଗ୍ସି ଯେ ଗୁଟେ କଥା ମତେ ସବୁବେଲେ ମନେ ପଡ଼୍ସି, ଶିକ୍ଷକତା ଗୁଟେ ବୃତ୍ତି ନୁହେଁସେ, ଶିକ୍ଷକତା ଗୁଟେ ଜୀବନର ବ୍ରତ ଏ। ସେ ସାର୍‌କର୍ ଗୁଟେ ବୃତ୍ତି ହଉଛେ ଅଲଗା, ସେ ଜଣେ ରେଲୱେ ଲୋକୋ ପାଇଲଟ୍ ହେଇକରି ବି ଶିକ୍ଷକତା ଯେ ଗୁଟେ ଜୀବନର ବ୍ରତ ହେଇପାରବା, ଓ ସେ ଶିକ୍ଷକତା କରି କରି ଆମେ କୋଟି କୋଟି ଛାତ୍ରମାନଙ୍କୁ ଗୁଟେ ପ୍ରେରଣା ଦେଇପାରମା, ମାର୍ଗଦର୍ଶନ ଦେଇପାରମା, ସେ ହିସାବେ ସେ ପ୍ରୟାସ ଜାରି ରଖିଛନ୍। ଓ ସବୁବେଲେ ଯେନୁ ବି ସେ ଷ୍ଟୁଡେଣ୍ଟମାନଙ୍କୁ ଦେଖୁନ୍, ନିଜର୍ ଆଡ଼ୁ ସେ ଆପ୍ରୋଚ୍ କରବେ, ସେ ତାଙ୍କୁ ଷ୍ଟୁଡେଣ୍ଟମାନଙ୍କୁ ବତାବାର୍‌କେ ଚାହେଁବେ। ଇଟା ମତେ ବହୁତ ଇନ୍ସପାୟାର କରସି। ଓ ମୁଇଁ ଭବିଷ୍ୟତରେ ଇଟା ମୁଇଁ ତ ବିଇଡି ଆଡମିସନ୍ କରିଛେଁ ବଲାଙ୍ଗୀର ଗଭର୍ନମେଣ୍ଟ ବିଇଡି କଲେଜ ଠାନେ। ତ ମୁଇଁ ବି ଯେତେବେଲେ ଭବିଷ୍ୟତରେ ଗୁଟେ ଶିକ୍ଷକଟେ ହେମି, ସେତେବେଲେ ବି ସବୁବେଲେ ଆର୍.କେ. ସାର୍‌କର୍ ବାଗିର୍ ହେବାର୍‌କେ ଚେଷ୍ଟା କରମି। ଏତ୍କି କହିକରି ମୁଇଁ ମୋର୍ ଗୁରୁ ଦିବସର ଯେନ୍ ବକ୍ତବ୍ୟ ଥିଲା, ବାଣୀ ବିରାମ କରୁଛେଁ। ଧନ୍ୟବାଦ। ତ ଆଜି ପୁନମର ସଫଳତାର ଖୁସିରେ ମିଠା ତ ଗୁଟେ ବନୁଛେ ନା, ମିଠା ଟିକେ ଖାଇବାର୍‌କେ ପଡ଼ବା। ଆଗକେ ପୁନମ ବହୁତ ଉନ୍ନତି କରୁ, ଇଟା ହିଁ ଆମର ମା ସମଲେଶ୍ୱରୀ, ପାଟଣେଶ୍ୱରୀ, ମା ସୁରେଶ୍ୱରୀ ପାଖେ ଆମର ଗୁହାରି ଏ। ଆଜି ଆମର ପାଖେ ତ ଆଉ ଜଣେ ବାବୁ ଯିଏ କି ବିଇଡି ପାଇଛେ, ତାର ନାଁ ହଉଛେ ଆଶିଷ କୁମାର ସେଠ। ଆଉ ମୁଇଁ ଏବେ ଆଶିଷକେ ଡାକମି, ସେ କିଛି କହେବା। ଆଉ ତାହାକେ ବି ଗୁଟେ ଆମେ ଭଗବତ ଗୀତାଟେ ଦେମୁ ଆଉ ମିଠାଟେ, ତାର ସକ୍ସେସରେ ଆମେ ଖୁସି ହେଇକରି। ଆଶିଷର ଗୁଟେ କ୍ୱାଲିଟି ଅଛେ, ସେ ବି ଡିଜାଇନ ଫିଜାଇନ ବହୁତ ବଢ଼ିଆ କରସି। ସେ ବି ମାନେ କାଣା କହେସନ୍ ହେଟା ଗୁଟେ ଡିଜିଟାଲ ଏଡିଟିଂ ଫେଡିଟିଂ ଭଲ୍ କରସି। ତ ଆମର ଖାଲି ଗୁଟେ ନ ଦୁଃଖ, ସେ ବିଇଡି ପାଇଲା ଆମେ ଖୁସି, କିନ୍ତୁ ସେ ବଲାଙ୍ଗୀରର ପିଲା ହେଇକରି ବଲାଙ୍ଗୀରରେ ନାଇଁ ପାଇ ପାରଲା। ସେ ବର୍ତ୍ତମାନ ରାଉରକେଲାରେ ବିଇଡି କରବା, ଆଡମିସନ ନେଇ ସାରିଲାନ। ତ ଆଶିଷ କାଣା କହୁଛେ ଶୁନମା। ଆଜି ପବିତ୍ର ଗୁରୁ ଦିବସ ଉପଲକ୍ଷେ ମୁଇଁ ସମକେ ହାର୍ଦ୍ଦିକ ଅଭିନନ୍ଦନ ଜଣାଉଛେଁ। ଆଉ ଯେନ୍ତା କି କହେସନ୍ ଯେ ନି କେଁ, ଦୁନିଆରେ ଗୁରୁ ଠାନୁ କିଏ ବଡ଼୍ ନି ସେ, ଆଉ ଆମର ପ୍ରଥମ ଗୁରୁ ଯେନ୍ତା ମାତା। ଆଉ ଗୁଟେ କଥା ଯେନ୍ତା ଭଗବାନ ଶ୍ରୀକୃଷ୍ଣ ଗୀତାରେ କହିଛନ୍ ଯେ ଗୁରୁତ୍ୱ ଗୁଟେ ପ୍ରବାହ, ଯେନ୍ତା ଅତୀତରୁ ବର୍ତ୍ତମାନ ଆଉ ବର୍ତ୍ତମାନରୁ ଭବିଷ୍ୟ, ଇ ଗୁରୁତ୍ୱ ଗୁଟେ ପ୍ରବାହ ଚାଲିଛେ। ତ ହେନ୍ତା କଥା, ଗୁରୁଙ୍କର ଋଣ ଯେନ୍ଟା ବହୁତ ଚୁକାବାରଟା ବହୁତ ମୁସ୍କିଲ ହେ। ଗୁରୁଙ୍କର ଗୁରୁତ୍ୱ ଯେତେବେଲେ ପ୍ରାପ୍ତି ହେଇଯାସି, ସେତେବେଲେ ଏକ ଗୁରୁଙ୍କର ଋଣ ଚୁକେଇ ହେସି। ଆଉ ସମସ୍ତେ ଗୁରୁଙ୍କର ଯେନ୍ ଗୁଣ ଅଛି, ସେଟା ଯଦି ଶିଷ୍ୟ ଗ୍ରହଣ କରିନେବା, ତ ତାପରେ ଆଗର ସେ ଗୁରୁତ୍ୱ ତା ସବୁ ଆନି ପାରବା ନିଜର ହୃଦୟରେ। ତ ହେନ୍ତା ହେଇକରି ଗୁରୁ ଗୁଟେ ଭଲ୍ ଗୁରୁ ଗୁଟେ ମିଲବାଟା ବହୁତ ମୁସ୍କିଲ ହେ। ଆଉ ଆଜିର ଦୁନିଆରେ ଗୁରୁ ନାଁରେ ଧନ୍ଦା ଚଲେଇଛନ୍। ଗୁରୁଙ୍କର ଯେଉଁ ଅର୍ଥ ଅଛି, ତାଙ୍କର ଯେନ୍ ମହାନ ବ୍ୟକ୍ତିତ୍ୱ, ସେଟା କମିଗଲାନ ଆଜିକା। ତ ଇ ଯୁଗରେ ଗୁଟେ ଭଲ୍ ଗୁରୁ ମିଲବାଟା ବହୁତ ମୁସ୍କିଲ ହେ। କିନ୍ତୁ ମୁଇଁ ଭାଗ୍ୟବାନ ହେ, ଯେନ୍ତା କି ଆମର ମୁଇଁ ଗୁଟେ ଭଲ୍ ଗୁରୁ ପାଇଛେଁ। ଆଉ ମୁଇଁ ନିଜକେ ବହୁତ ଭାଗ୍ୟବାନ ମାନସି, କାହେଲେ ମୁଇଁ ଛୁଆବେଲୁ ଭଲ୍ ଗୁରୁ, ମୋର ବହୁତ ଭଲ୍ ଟିଚର ମାନେ ଅଛନ୍। ଆଉ ଯେନ୍ତା କି ସାହୁ ସାର୍, ମୋର 2 ମାସ ଇନେ ମୁଇଁ କୋଚିଂରେ 2 ମାସ ପଢ଼ିଛେଁ। ଆଉ ଯେତେ 2 ମାସରେ ମୁଇଁ ଯେତେ ମୁଇଁ ଅନୁଭବ ପ୍ରାପ୍ତି କରିଛେଁ, ସେଥିରୁ ମୁଇଁ ଜାନିଛେଁ ଯେ ସାହୁ ସାର୍ ଗୁଟେ ଟିଚର ହିସାବେ ହେଇକରି ବି ଗୁଟେ ବନ୍ଧୁ ହିସାବେ ରହେସନ୍ ସମକର୍ ସାଙ୍ଗେ। ଆଉ ତାକର୍ ଗୁଟେ ଯେନ୍ ପର୍ସନାଲିଟିଟା ଅଛେ, ସବକନୁ ମତେ ବହୁତ ଭଲ୍ ଲାଗ୍ସି। ଆଜି ବି ଦେଖଲେ ମୁଇଁ ସାର୍‌କେ ଭାବସିଁ ଯେ ଗୁଟେ ମୋର୍ ବନ୍ଧୁ ହେ ନିଜର୍ ସାଙ୍ଗେ, ଆଉ ଗୁଟେ ଭଲ୍ ଗାଇଡାନ୍ସ ଦେଇ ପାରସନ୍। ଆଉ ହେଥିର୍ ଲାଗି ସାର୍ ମୁଇଁ ଆପଣଙ୍କୁ ବହୁତ କୃତଜ୍ଞ ଅଛେଁ ଆପଣଙ୍କନୁ। ଆଉ ଏତ୍କି କହିକରି ମୁଇଁ ଶେଷ କରବାକେ ଚାହୁଁଛେ ମୋର୍ ବକ୍ତବ୍ୟ। ଧନ୍ୟବାଦ। କିଏ ଯଦି କିଛି ଗୁଟେ ପ୍ରୟାସଟେ କରବା ବଏଲେ ତାହାକେ ତହକ ଦେବାର୍ ଲୋକ୍ ବହୁତ କମ୍ ଥିସନ୍, କିନ୍ତୁ ଗୁଡ଼ ଘିଚବାର୍ ଲୋକ୍ ବହୁତ ଥିସନ୍। ଏହ, ବେକାରଟାକେ ଗୁନ୍ଦଲେ ହଉଛେ ବୋ, ହେତାର୍ ଦ୍ୱାରା ନାଇଁ ହୁଏ ବୋ, ଏନ୍ତା କହବାର୍ ଲୋକ୍ ବହୁତ ଥିସନ୍। କିନ୍ତୁ କାହାରିର୍ କଥା ନାଇଁ ଶୁନିକରି ଯିଏ ତାର୍ ଲକ୍ଷ୍ୟ ଦିଗେ ଆଗକେ ବଢ଼ସି, ଯାର୍ ନିଜର୍ ଉପରେ ଗୁଟେ କନଫିଡେନ୍ସ ଥିସି, ସେଲ୍ଫ ବିଲିଫ୍‌ଟେ ଥିସି, ସେ କାହାରିର୍ କଥା ନାଇଁ ଶୁନେ ଆର୍ ଆଗକେ ବଢ଼ି ଚାଲସି ଆର୍ ତାର୍ ସଫଳତାର୍ ଶୀର୍ଷ ତକ୍ ପହଞ୍ଚି ପାରସି। ତ ମୁଇଁ ଆଜି ଇ ଗୁରୁ ଦିବସ ଉଧେ ଷ୍ଟୁଡେଣ୍ଟମାନକୁ କହେମି, ଯିଏ ଯାହା କହୁଛେ କହୁ, ତୁମର୍ କନସେପ୍ଟଟା କ୍ଲିୟର ଥାଉ, ମତେ କାଣା କରବାର୍ ଅଛେ ଆର୍ ମତେ କେନ୍‌କେ ପହଞ୍ଚିବାର୍ ଅଛେ। ତ କବିତା ଆକାରରେ ମୁଇଁ ପଦେ କହବାର୍ ଲାଗି ଚାହେମି। ଯିଏ ଯାହା କହୁ ଇଆଡ଼ୁ ସିଆଡ଼ୁ, ନାଇଁ ଶୁନେକାର କଥା, ଇ ସଫଲ ହେବାର୍ ତକ୍ ଚେଷ୍ଟା କର୍ମି, ନାଇଁ ହୁଏ ମୁଟେ ଅଥା, ସଫଲ ହେବାର୍ ତକ୍ ଚେଷ୍ଟା କର୍ମି, ନାଇଁ ହୁଏ ମୁଟେ ଅଥା। ଇ ହାର୍ ଜିତ୍ ତ ପଛର୍ କଥା, ଇ ହାର୍ ଜିତ୍ ତ ପଛର୍ କଥା, ଜିତବାର୍ ଲାଗି, ଜିତବାର୍ ଲାଗି, ଜିତବାର୍ ଲାଗି ଆଘ ଚେଷ୍ଟା ତ ପାର୍ମି କରି, ଆର୍ ହାରି ଯିମି ବୋଲି ମଇଦାନ ଛାଡ଼ି, କାଏଁ ଯେ ଆଏମି ଫିରି, ମୁଇଁ ହାରି ଯିମି ବୋଲି ମଇଦାନ ଛାଡ଼ି, କାଏଁ ଯେ ଆଏମି ଫିରି। ମୋର୍ ଉପରେ ମୋର୍ ଭରସା ଅଛେ, ଆରେ ମୋର୍ ଉପରେ ମୋର୍ ଭରସା ଅଛେ, ଜିତି ପାର୍ମି ବୋଲି, ଆରେ ଜିତବାର୍ଟା ତ ମୁଇଁ ନିଶ୍ଚୟ ଜିତମି, ଆଏଜ୍ ନାଇଁ ତ କାଲି, ଆଏଜ୍ ନାଇଁ ତ କାଲି, ଆଏଜ୍ ନାଇଁ ତ କାଲି। ଧନ୍ୟବାଦ। ତ ଇ କ୍ରମରେ ଆଜି ଆମର୍ ସାଙ୍ଗେ ଯୋଗ ଦେଇଛନ୍ ଆର୍ ଜଣେ ଛାତ୍ର, ଛାତ୍ର ତ କୁହା ନାଇଁ ଯାଏ, ସେ ଅଲରେଡ଼ି ଜବ୍ କରୁଛନ୍, ଚାକିରି କରୁଛନ୍, ଯାର୍ ନାଁ ହଉଛେ ପୁରୁଷୋତ୍ତମ ମୁନା, ଯିଏ କି ରେଲୱେରେ 3-4 ବରଷ ଆସିଷ୍ଟାଣ୍ଟ ଲୋକୋ ପାଇଲଟ ପୋଷ୍ଟରେ କାମ କରି ସାରିଛନ୍। ତାର୍ ପରେ ବି ସେ ଜାଗାରେ ରହିକରି ପାଠ ପଢ଼ବାର୍ ନାଇଁ ଛାଡ଼ି, ତାକର୍ ପ୍ରୟାସ ନାଇଁ ଛାଡ଼ି, ଆଉ ସେ ବର୍ତ୍ତମାନ ସେଣ୍ଟ୍ରାଲ ଗଭର୍ନମେଣ୍ଟ ଚାକିରି ଛାଡ଼ିକରି ଓଡ଼ିଶା ଗଭର୍ନମେଣ୍ଟରେ ରେଭିନ୍ୟୁ ଆସିଷ୍ଟାଣ୍ଟ ହିସାବେ ଜଏନ୍ କରିଛନ୍, ସେଟା ବି ଆମର୍ ବଲାଙ୍ଗୀର କଲେକ୍ଟରେଟ୍ରେ। ଆଉ ସେ ଆମର୍ ନିକେ ରେଗୁଲାର ପଢ଼ି ଆଉଛନ୍, ସକାଲର୍ 7 ବଜେନୁ ଆସିକରି 8, 8:30, 9 ବଜେ ପାଖାପାଖି ତକ୍ ପଢ଼ିକରି ଫେର୍ ଯାଇକରି ଘରେ ରନ୍ଧା, ବିହାନେ ହେବାର୍ ତେଲ୍ ଘରେ ରନ୍ଧା ବଢ଼ା କରିକରି 10 ବଜେ ତକ୍ ଡ୍ୟୁଟି ଯାଉଛନ୍। ତାକର୍ ଯେନ୍ ଜୋସ୍, ଯେନ୍ କିଛି ଗୁଟେ କରବାର୍, ଆଗକେ ବଢ଼ବାର୍ ଯେନ୍ ଜୁନୁନ୍ ଅଛେ, ସେଟାକେ ସଲାମ ଏ, ସେଲୁଟ୍ ଏ। ଏନ୍ତା ପିଲା ଦରକାର। ପିଲାକର୍ ପାଖେ କିଛି ଚାକିରି ନାଇନ, କିଛି ନାଇନ, କିନ୍ତୁ ସେମାନେ ଆଜି ବି ଗୁନ୍ଦଲି ହଉଛନ୍। ଆର୍ ଜଣେ ଅଲରେଡ଼ି ଗୁଟେ ସେଣ୍ଟ୍ରାଲ ଗଭର୍ନମେଣ୍ଟ ଚାକିରିରୁ ସ୍ୱିଚ୍ କରି କରି ଆଉ ଗୁଟେ ଜବ୍କେ ସିଫ୍ଟ ହେଲାନ, ଫେର୍ ବି ସେ ଆଗକେ କେନ୍ତା କରି ବଢ଼ମି ବୋଲୁଛେ। ସେ ପିଲାର ଜୋସ୍ଟା ଆମର୍ ଲାଗି ଗୁଟେ ପ୍ରେରଣା ଏ। ତ ଇହାଦେ ମୁଇଁ ଡାକମି ପୁରୁଷୋତ୍ତମ ମୁନାକେ, ସେ କାଣା କହୁଛନ୍ ଶୁନମା। ସାର୍, ନମସ୍କାର। ନମସ୍କାର। ଏଇଟା ହଉଛନ୍ ପୁରୁଷୋତ୍ତମ ମୁନା। ସମସ୍ତଙ୍କୁ ଜୁହାର। ଆଉ ସାର୍କୁ ମତେ ସୁଯୋଗ ଦେଇଥିବାର ଲାଗି ବହୁତ ବହୁତ ଧନ୍ୟବାଦ। ଆଉ ମୁଇଁ ବିଗତ 4 ବର୍ଷ ହେଲା ରେଲୱେରେ ଥିଲି, ଆଉ ବର୍ତ୍ତମାନ ଏବେ ଜବ୍ ଛାଡ଼ିକରି ମୁଇଁ ଷ୍ଟେଟ୍ ଗଭର୍ନମେଣ୍ଟରେ ଅଛେ। ଆଉ ସାର୍କୁ ମୁଇଁ ବହୁତ ଦିନୁ ଜାନିଥିଲି, ବହୁତ ଭଲ୍ ପଢ଼ାସନ୍ ବୋଲି ଜାନିଥିଲି। ତାଙ୍କର ମାନେ ମୁହେଁ ମୁହେଁ ସେ ନିକେ ଯେତ୍କି ବି ଡିଫିକଲ୍ଟ ମ୍ୟାଥ୍ କ୍ୱେଶ୍ଚିନ୍ ହଉ, ସେ ସଲ୍ଭ କରିଦେସନ୍। ସେଟା ତାଙ୍କର ଗୁଟେ USP ଏ, ମତେ ବହୁତ ଭଲ୍ ଲାଗଲା। ଆଉ ଜିନ୍ଦଗିରେ କିଛି ନା କିଛି କରବାର୍ ଲାଗି ହେଲେ ନିକେ ଫାର୍ଷ୍ଟ ଷ୍ଟେପ୍ ଆମକୁ ନେବାକେ ପଡ଼୍ସି, ଚାହେ ଆପଣ କେନେ ବି ଥାଉନ୍। ଆଉ ବିନା ଷ୍ଟେପ୍ ନେଇକରି ସବୁ କିଛି ହେଇଯିବା ବୋଲି ଭାବବେ ବୋଲେ କିଛି ବି ନାଇଁ ହୁଏ। ତ ମୋର୍ ଗୁଟେ ମୋଟିଭ୍ ଏ ଯେ ମୁଇଁ କେନ୍ସି ବି ଜିନିଷ୍ ନାଇଁ ପାଇବାର୍ ତକ୍ ନିକେ ମୁଇଁ ସେଟାକେ ଚେଷ୍ଟା କରୁଥିସି, ଚାହେ କିଛି ବି ହେଇଯାଉ। ତ ସେଥିର୍ ଲାଗି ନିକେ ବର୍ତ୍ତମାନ ମୁଇଁ ସାର୍ଙ୍କ ନିକେ ଆଉଛେଁ, ଆଉ ଆପଣମାନଙ୍କୁ ସମସ୍ତଙ୍କୁ ଅନୁରୋଧ କରମି ଯେ ସାର୍ଙ୍କ ଭିଡ଼ିଓ ଦେଖୁନ୍, ଆଉ ଆସୁନ୍, ଆମର୍ ଠାନ୍କେ ଥରେ ଆସୁନ୍, ଆଉ ଦେଖୁନ୍ ଯେ ସାର୍ କେନ୍ତା ହିସାବେ ପଢ଼ଉଛନ୍। ଆପଣଙ୍କ ନିଜର କନସେପ୍ଟକେ କ୍ଲିୟର କରୁନ୍ ଫାର୍ଷ୍ଟ। ଆମେ ଯେତେବେଲେ କମ୍ପିଟିଟିଭ୍କେ ଯାଉଛୁଁ, ତ ଆମେ ଅନେକ ଜିନିଷ୍ ପଢ଼ୁଛୁଁ, ଯେନ୍ଥିର୍ ଲାଗି ନିକେ ଆମେ କନଫ୍ୟୁଜ୍ ହେଇକରି ଲାଷ୍ଟକେ କେନ୍ଟା ପଢ଼ମି, କେନ୍ଟା ପଢ଼ମି, ଯେତେବେଲେ ଏକ୍ଜାମ୍ ଟାଇମ୍ ଆସୁଛେ, ସେତେବେଲେ ଆମେ ବହୁତ କନଫ୍ୟୁଜ୍ ହଉଛୁଁ। ତ ମୋର୍ କହେବାର୍ ମତଲବ ଇଟା ଯେ ଆମେ ହାର୍ଡୱାର୍କ ତ କର୍ମା, ସେତାର୍ ସାଙ୍ଗେ ସ୍ମାର୍ଟ ୱାର୍କ ବି କରବାର୍ ବହୁତ ଜରୁରୀ ଏ ଗୁଟେ ମାନେ ସକ୍ସେସଫୁଲ୍ କ୍ୟାଣ୍ଡିଡେଟ୍ ଲାଗି। ଆଉ ସେଥିର୍ ଲାଗି ଆମର୍ ଗାଇଡେନ୍ସଟା ଆପଣଙ୍କୁ ବହୁତ ହେଲ୍ପ କରିପାରେ, ସେଟା ମୋର୍ ଆଶା ଏ। ଆଉ ବେଶୀ କିଛି କାଣା କହେମି, ଏଟା ସାର୍ ତ ଆପଣଙ୍କୁ କହିଦେଇ ସାରିଥିବେ। ତ ଠିକ୍ ଅଛେ, ନମସ୍କାର। ବହୁତ ବହୁତ ଧନ୍ୟବାଦ ମୁନା ବାବୁ। ମୁନା ବାବୁର ଜୋଶ ଦେଖିକରି ମୁଇଁ ବି ତ ବହୁତ ଜୋଶରେ ଆସିଯାଇଛେଁ। ଆଜି ଆମର୍ ସାଙ୍ଗେ ଆଉ ଜଣେ ବାବୁଟେ ଜୁଡ଼ିଛେ, ଯାର୍ ନାଁ ହଉଛେ ପଙ୍କଜ ଡାଙ୍ଗ। ଗଭର୍ନମେଣ୍ଟ ପଲିଟେକ୍ନିକରେ ଆମର ଡିପ୍ଲୋମା, ଯେନ୍ଟା ଗଭର୍ନମେଣ୍ଟ ଡିପ୍ଲୋମା ଆମର ପଲିଟେକ୍ନିକ, ବଲାଙ୍ଗୀର ପଲିଟେକ୍ନିକରେ ତାର୍ କୋର୍ସ ସାରିକରି ଚେନ୍ନାଇରେ ପାଖାପାଖି 2 ବରଷ L&Tରେ ଜବ୍ ବି କରିଛେ। ସେନୁ ସେ ଚାକିରି ଛାଡ଼ିକରି ପଲେଇ ଆଇଛେ। ତାର୍ ପରେ ତାର୍ ବାପା ଦିନେ ମୋର୍ ନିକେ ଧରିକରି ଆସଲେ ତାହାକେ ଯେ ଜୁନିୟର ଇଞ୍ଜିନିୟରିଂ ମାନେ JE post ବାହାରିଛେ, ଆର୍ ତୁଇ ଚାଲ୍, ଗୁଟେ ସାର୍ଟେ ଅଛନ୍, ପଢ଼ଉଛନ୍, ଏନ୍ତା ସେନ୍ତା ବୋଲିକରି ସେ ତାର୍ ବାପାର୍ କଥାକେ ବି ନାଇଁ କାଟି, ଦେଖ, ତାର୍ ବାପାର୍ କଥାକେ ବି ନାଇଁ କାଟି, ଇନକେ ଆସଲା, 1.5 ଘଣ୍ଟା ତକ୍ ବସଲା, ପାଠ ପଢ଼ଲା, ବୁଝଲା। ତାର୍ ପରେ କହଲା, "ସାର୍, 5 ମିନିଟ୍ ମୁଇଁ ଆପଣଙ୍କର ସାଙ୍ଗେ କଥା ହେମି।" ମୁଇଁ 5 ମିନିଟ୍ କାଁ କରି 15 ମିନିଟ୍ କଥା ହେମା, କିଛି ଅସୁବିଧା ନାଇଁ। ସେ ବୋଇଲା, "ସାର୍, ମୋର୍ ଅଲ୍ଟିମେଟ୍ ଗୋଲ୍ଟା କାଣା ମୁଇଁ କହୁଛେଁ, ମୁଇଁ ଚାକିରି କରେଁ କି ବେପାର କରେଁ କି ଯାହା ବି କରେଁ, ମତେ ଲାଷ୍ଟକେ ତ ପଇସା ହିଁ କମାବାର ଅଛେ। ଆର୍ ସାର୍, ଯଦି ମୁଇଁ ଇନକେ ଯେ କମ୍ପିଟେଟିଭ୍ ଲାଇନ୍ରେ ମୋର୍ ଆଦୌ ଇଚ୍ଛା ନାଇନ, ଯଦି ମୋର୍ ଇଚ୍ଛା ଥିତା, ମୁଇଁ ଇନକେ ଖାଲି ହାତେ ଥୁଡ଼େ ଆସିଥିତି, ମୁଇଁ ପାଞ୍ଚଟା ଡାଉଟ୍ ନେଇକରି ଆସିଥିତି ଆପଣଙ୍କର ପାଖକେ।" ସେ କଥା ପଦକ ମୋର୍ ମନ୍କେ ଘିନି ନେଲା। ପିଲାର କନସେପ୍ଟ ଏତେ କ୍ଲିୟର ଅଛେ ଯେ ମୁଇଁ କାଣା କରମି କାଣା ନାଇଁ। ମୁଇଁ ବୋଇଲି, "ବେଟା, ତୁଇ କାଣା କରବାର୍ ଲାଗି ଚାହୁଁଛୁ?" "ନାଇଁ ସାର୍, ମୋର୍ ଗୁଟେ ମାନେ ଗ୍ରାଫିକ୍ ଡିଜାଇନ୍ ଉପରେ ମୋର୍ କୋର୍ସଟେ ମୁଇଁ ଅଲରେଡ଼ି।" କେଁ କମ୍ପାନୀ ବୋଇଲା ଯେ ମାନେ ସେ ବାବୁ ଅଛେ, ମୁଇଁ ଏବେ ଡାକିମି, ସେ କହେବା, କରି ସାରିଲିନ। ଆଉ ମତେ ଆକ୍ଚୁଆଲି ଟିକେ ଘରର ଲୁକେ ବୁଝି ନାଇଁ ପାରବାର୍ ବାଗିର୍ ଲାଗୁଛେ ମୋର୍ ମନୋବୃତ୍ତିକେ। ସେମାନେ ଗଭର୍ନମେଣ୍ଟ ଜବ୍ କର୍ ବୋଲିକିରି କହୁଛନ୍। ମୁଇଁ ତାହାକେ କହେଲି, ତୁଇ ଚିନ୍ତା ନାଇଁ କର୍, ତୋର୍ ଗୁଟେ ଜିନିଷ୍ରେ ତୋର୍ ଯଦି ଇଚ୍ଛା ଆସିଯାଇଛେ, ମାନେ ତୁଇ 80% ସକ୍ସେସ୍ ଅଲରେଡ଼ି ହେଇଗଲୁନ, ବାକି 20% ଅଛେ, ସେଟା ଆରାମରେ ହେଇଯିବା। ଆଉ ତୋର୍ ବାପାର୍ ସାଙ୍ଗେ ମୁଇଁ କଥା ହେମି, ତୁଇ ଫର୍ମ ହିଁ ନାଇଁ ପକା। ମୁଇଁ ଦିନେ ତାକର୍ ଘରକେ ବି ଯାଇଥିଲି, ତାର୍ ମାର୍ ସାଙ୍ଗେ ବି କଥା ହେଲି, ସେ ବହୁର୍ ସାଙ୍ଗେ ବି କଥା ହେଲି। ଏବେ ସେମାନେ ଘର ଯାକିର୍ ବହୁତ ଖୁସ୍ ଅଛନ୍। ଗୁଟେ ପିଲାର୍ ଏତ୍କି କ୍ଲାରିଟି ଅଛେ ଲାଇଫ୍କେ ନେଇକରି, ସେଟା ତ ମୁଇଁ ପହେଲା ଦେଖିଲି। ଯେତ୍କି ପିଲାର୍ ସାଙ୍ଗେ ବି ମୁଇଁ ମିଶିଛେଁ, ସେ ପହେଲା ଦେଖିଲି। ଏବେ ସେ ଆଉ ଗୁଟେ କାଁ କୋର୍ସଟେ କରୁଛେ ତାର୍ ଅନଲାଇନରେ, ଆଉ ତାର୍ ସେ ଦିଗେ ସେ ଆଗକେ ବଢ଼ବାର୍ ଲାଗି ଚାହୁଁଛେ। ଆଜି ସେ ପଙ୍କଜ ଡାଙ୍ଗ ଆମର୍ ପାଖେ ଅଛେ, ସେ ପିଲାମାନକୁ କାଣା ମେସେଜ ଦେବା, ଶୁନମା ତାର୍ ନମସ୍କାର ସାର୍। ନମସ୍କାର। ନମସ୍କାର। ଆଜି ଗୁରୁ ଦିବସ ଉପଲକ୍ଷେ ସମସ୍ତଙ୍କୁ ମୁଁ ହାର୍ଦ୍ଦିକ ଶୁଭେଚ୍ଛା ଜଣାଇବା ପାଇଁ ଚାହୁଁଛି। ଆଜି ସାର୍ ମତେ ଡାକିଲେ ଆଉ ତାର୍ ମାନେ ଏଟା ମୋର୍ ଲାଗି ବହୁତ ଭଲ୍ ଦିନଟା ଥିଲା। ମୋର୍ ଗୋଟେ ଚିନ୍ତାଧାରା ଯେ ଖାଲି ଟେକ୍ନୋଲୋଜି ଆଉ ଖାଲି ତାମାନେ ନଲେଜରେ ଆମେ ସବୁ ପ୍ରୋବ୍ଲେମର ସମାଧାନ କରି ନାଇଁ ହୁଏ। କେତେଟା ଜିନିଷ୍ ରହିଛେ, ଯେନ୍ତା କି ଫର୍ ଏକ୍ଜାମ୍ପଲ୍, ଭିଜୁଆଲ୍ ଆର୍ଟସ୍ ବହୁତ ମ୍ୟାଟର୍ କରୁଛେ। ଆଉ ମତେ ଲାଗଲା କି ତାମାନେ ସେଟା ଯଦି ଇମ୍ପ୍ରୁଭ୍ କରାଯିବା ତ ବହୁତ ବଡ଼ରୁ ବଡ଼ ପ୍ରୋବ୍ଲେମକେ ଇଜିଲି ସଲ୍ଭ ହେଇପାରବା। ଆଉ ତାର୍ ମାନେ ଆମେ ଯେତେ ବି ପବ୍ଲିକ୍ ଲାଗି ଆମେ ଯେତେ ବି ହେଲ୍ପ କରବା ଲାଗି ଚାହୁଁଛୁ, ଟେକ୍ନୋଲୋଜିର ଲାଗି ତ ଅଲରେଡ଼ି ଇଣ୍ଡିଆ ବହୁତ ଡେଭଲପ୍ କଲାନ, ବଟ୍ ପିପୁଲ୍, ଲୋକମାନଙ୍କର ମାଇଣ୍ଡରେ ଗୁଟେ ଇମ୍ପ୍ରୁଭମେଣ୍ଟ ଆନବାର୍ ଲାଗି ହେଲେ ଭିଜୁଆଲ୍ ଆର୍ଟସର ବହୁତ ମହତ୍ୱ ରହିଛେ। ସେଥିର୍ ଲାଗି ମୁଇଁ ଲାଷ୍ଟ 1 ଇୟର୍ ହେଲା ମୁଁ ଅଲରେଡ଼ି ରୋବୋଟିକ୍ସର କୋର୍ସ କରୁଥିଲି, ବଟ୍ ମୁଁ ତାର୍ ସାଙ୍ଗେ ସାଙ୍ଗେ ଗ୍ରାଫିକ୍ ଡିଜାଇନର କୋର୍ସ ଅନଲାଇନ୍ କାନଭାରେ ଆଉ କୋର୍ସେରାରେ, ଯେନ୍ଟା ଫ୍ରିରେ ଆଭେଲେବଲ୍ ଥିଲା, ମୁଇଁ ସେଟା କୋର୍ସ କମ୍ପ୍ଲିଟ୍ କଲି। ଏବେ ଆଉ ଟିକେ ଆଡଭାନ୍ସ କୋର୍ସ କରୁଛେଁ। ଆଉ ମତେ ବହୁତ ବିଶ୍ୱାସ ଅଛି ଯେ ମୁଇଁ ଏଟା ଲର୍ନ ଶିଖି ସାରିଲା ପରେ କିଛି ନା କିଛି ଚେଞ୍ଜେସ୍ ଇ ଆମର୍ ଏନଭାରମେଣ୍ଟରେ, ସୋସାଇଟିରେ ମୁଁ ଆନମି, ଯେନ୍ଟା କି ସବୁ ଲୋକ୍ ତାର୍ ମାନେ କିଛି ନା କିଛି ସୁବିଧା ପାଇବେ। ବହୁତ ବହୁତ ଧନ୍ୟବାଦ। ଧନ୍ୟବାଦ ବାବୁ, ସାବାସ।